ଜୟ ଶ୍ରୀ କୃଷ୍ଣ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆଉ ମୋର୍ ୟୁଟ୍ୟୁବ୍ ଭିଡ଼ିଓଜ୍ ମାନେ ଆପଣମାନଙ୍କୁ କେନ୍ତା ଲାଗୁଛେ? ଯଦି ଭଲ୍ ଲାଗୁଛେ ତ ଲାଇକ୍, ସେୟାର କରିଦେବେ ଆଉ ଚ୍ୟାନେଲ୍ରେ ନୂଆ ଥିଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଜି ଇଟା କାଣା ବନଉଛେ ବୋଲଛନ୍ କେ, ଭଲସେ ଦେଖିପାରୁଥିବେ, ସ୍କ୍ରିନ୍ରେ ଡିସପ୍ଲେ ହଉଛେ ପନିର ଚିଜ୍ ବଲ୍ସ। ତ ଏଇଟା ଦେଖବାର୍ ଲାଗି ଯେନ୍ତା ସୁନ୍ଦର ଦିଶୁଛେ, ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇକରି, ଖାଇବାର୍ ଲାଗି ବି ବହୁତ ହି ଟେଷ୍ଟି ଥିଲା। ତ ତାର୍ ରେସିପି ମୁଇଁ ଆଜି ସେୟାର କରମି। ଏଥିର୍ ଲାଗି ମୁଇଁ 150 ଗ୍ରାମ ପନିର ନେଇଗଲି। ଗୋଟେ ବାଉଲ୍ରେ ସେଟାକେ ଭଲସେ ଗ୍ରେଟ୍ କରିଦେଇଛେ। ଦେଖୁନ୍, ପୁରା ପେକ୍ ହେଇଗଲା। ତାପରେ ଅଦା ଟିକେକେ ବି ଗ୍ରେଟ୍ କରିଦେଲି ଆଉ ବହୁତଟେ ଧନିଆ ପତର ଦେଇଦେଲି ସେଥିରେ। ତାପରେ ହଳଦୀ ପାଉଡ଼ର, କଶ୍ମୀରୀ ରେଡ଼୍ ଚିଲି ପାଉଡ଼ର, ଗରମ ମସଲା, ଜିରା ପାଉଡ଼ର, ଧନିଆ ପାଉଡ଼ର, ବଡ଼ ସାଇଜ୍ର ଗୋଟେ ପିଆଜକେ ଫାଇନଲି ଚପ୍ କରିଦେଇଛେଁ, ସେଥିରେ ଦେଇ ଦେଇଛେଁ ଆଉ ପେରି ପେରି ମସଲା ଟିକେ ବି ଦେଇ ଦେଇଛେ। ଆଉ ଲାଷ୍ଟରେ ମୋର୍ ସିକ୍ରେଟ୍ ମ୍ୟାଗି ମସଲା, ମସାଲା ଇ ମ୍ୟାଜିକ୍ ଯେନ୍ଟା, ସେଟା ବି ଗୋଟେ ଚାମଚ ଦେଇ ଦେଇଛେଁ ଆଉ ଗୋଲମରିଚ ପାଉଡ଼ର ଟିକେ ଦେଇ ଦେଇଛେଁ। ନୁନ୍ ଦେଇଛେଁ ଟେଷ୍ଟ ଅନୁସାରେ। ଆଉ ସବୁକେ ମୁଇଁ ଚଟକି ଦେମି, ଭଲସେ ମିଶେଇ ଦେମି। ଦେଖୁନ୍, ଗୋଟେ ଡୋଟେ ହେଇଗଲା। ତାପରେ ଏଇଟାକେ ଡିପ୍ କରବାର୍ ଅଛେ, ତ ତାର୍ ଲାଗି ଗୋଟେ ସ୍ଲରିଟେ ବନାବାର ଅଛେ। ସେଥିର୍ ଲାଗି ମୁଇଁ କର୍ଣ୍ଣଫ୍ଲୋର୍ 2 ଚାମଚ ଆଉ ପାଏନ୍ ଟିକେ ଦେଇକରି ଗୋଟେ ପତଲା ସ୍ଲରିଟେ ବନେଇଦେଲି। ଯେହେତୁ ଇଟା ପନିର ଚିଜ୍ ବଲ୍ସ ହେ, ତ ଚିଜ୍ ତ ୟୁଜ୍ କରବାକେ ହିଁ ପଡ଼ବା। ଏଥିର୍ ଲାଗି ମୁଇଁ ଅମୁଲ ଚିଜ୍ କ୍ୟୁବ୍ ବାଲା ନେଇଯାଇଛେ। ଆଉ ଡୋକେ, ଯେନ୍ ବଡ଼ do ଥିଲା, ସେଥିରେ ଛୋଟ ଛୋଟ ଗୁଲା ଗୋଲ ଗୋଲ ସେପ୍ର କରିଦଉଛେ। ତାପରେ ଯେନ୍ କ୍ୟୁବ୍ ସାଇଜ୍ର, ଟିକେ ବଡ଼ ସାଇଜ୍ର ଚିଜ୍ ଥିଲା, ସେଟାକେ ଛୋଟ ଛୋଟ ସାଇଜ୍ କରିଦେଲି। ଆର୍ ହାତେ ସେ ଯେନ୍ ଗୁଲା ବନେଇଥିଲି, ସେଟାକେ ଟିକେ ପ୍ରେସ୍ କରିଦେଲି। ସେଥିରେ ଚିଜ୍କେ ଦେଇକରି ଫେର୍ ସେ କର୍ଣ୍ଣଫ୍ଲୋର୍ର ସ୍ଲରିରେ ଡିପ୍ କଲି ଆଉ ବ୍ରେଡ଼୍ କ୍ରମ୍ସରେ କୋଟ୍ କରିଦେଲି। ସବୁକେ ଏନ୍ତା କରି କରି ମୁଇଁ କରିଦେମି ଆଉ ଗୋଟେ ଜାଗାରେ ଭଲସେ ସବୁକେ ରଖିଦେମି। ରେଡ଼ି ହେଇଗଲା ଆମର୍ ସବୁ ପନିର ଚିଜ୍ ବଲ୍ସ। ତାପରେ ଏଇଟାକେ ମୁଇଁ 10 ମିନିଟ୍ ଫ୍ରିଜ୍ରେ ରଖିଦେମି ସେଟ୍ ହେବାର୍ ଲାଗି। ଡିପ୍ ଫ୍ରାଏ କରବାର୍ ଆଗରୁ 10 ମିନିଟ୍ ହେଲା ପରେ ମୁଇଁ ସେଟାକେ କାଢ଼ି ଆନଲି ଫ୍ରିଜ୍ରୁ। ତାପରେ ଇଟାକେ ଡିପ୍ ଫ୍ରାଏ କରମି, ତ ସେଥିର୍ଲାଗି ତେଲକେ ପୁରା ଗରମ କରିନେଲି। ତାପରେ ଲୋ ଫ୍ଲେମ୍ରେ କରିଦେଲି ଆଉ ଗୋଟେ ଗୋଟେ କରି ପନିର ବଲ୍ସ ମାନଙ୍କୁ ପକେଇତେଲ୍ ଗଲି। ସେଟା ଯେତେବେଲେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲା, ଦେଖିପାରୁଥିବେ ଆପଣମାନେ, ସେଟାକେ ମୁଇଁ କାଢ଼ିଦେଲି ତେଲରୁ। ଆଉ ଟମାଟୋ କେଚପ୍ ଆଉ ମେୟୋନିଜ୍, ଭେଜ୍ ମେୟୋନିଜ୍ ହେ, ସେଥିର୍ ସାଙ୍ଗେ ସର୍ଭ କରିଦେଲି। ଏଇଟା ବହୁତ କ୍ରିସ୍ପି ହେଇଥିଲା ବାହାରୁ ଆରୁ ବହୁତ ଟେଷ୍ଟି ବି ହେଇଥିଲା।